ଜୟ ମା ସମଲେଶ୍ୱରୀ। ଆପଣମାନଙ୍କୁ ମୋର୍ ଆଉ ଗୁଟେ ନୂଆ ବ୍ଲଗ୍‌ରେ, 14 ନମ୍ବର ବ୍ଲଗ୍‌କେ ସ୍ୱାଗତ ହେ। ମୁଇଁ ଆସିଯାଇଛେଁ ସମ୍ବଲପୁର ଶୀତଳଷଷ୍ଠୀ ଦେଖବାର୍ ଲାଗି 2025 ଥି। ଆଉ ମୋର୍ ସାଙ୍ଗେ ଆପଣମାନେ ବି ଦେଖୁନ୍। ମୁଇଁ ଅଛେଁ ସମ୍ବଲପୁର ମୁଦିପଡ଼ା ଠାନେ। ସାମନାରେ ଯେନ୍ ସିଂହ ଭଲିଆ ଦିଶୁଛନ୍, ତାଙ୍କର୍ ନାଁଟା କାଣା ଯେ, ପ୍ଲିଜ୍ କମେଣ୍ଟ କରି ଦଉନ୍, ମୁଇଁ ଜାନି ନାଇଁ ପାରବାର୍। ଜଗନ୍ନାଥ ଭଗବାନର ରଥ ଦେଖ। ଜୟ ଜଗନ୍ନାଥ। ଯାହାକେ ଶୋଷ ଲାଗ୍ବା ଆଉ ଯାହାର ପାଏନ୍ ପିଇବାର୍ ଥିବା, ଇଠାନ୍‌କେ ଆସୁଛନ୍ ଆଉ ପାଏନ୍ ପିଉଛନ୍। ନିମ୍ବୁ ମିଶେଇଛନ୍, ଚିନି ମିଶେଇଛନ୍ ଆଉ ୱାଟର୍ ବି ବହୁତ ଥଣ୍ଡା ଅଛେ। ବହୁତ ଭଲ୍ ଲାଗଲା, ମୁଇଁ ଦୁଇ ଗ୍ଲାସ୍ ପିଇଲି। ଆର ବର୍ଷ ତମେ ବି ଆସ୍‌ବ ଆଉ ଏଠାନେ ପାଏନ୍ ପିଇକରି ଯିବ ଆଉ ମଜା ନେବ ଶୀତଳଷଷ୍ଠୀର। ଆଉ ଇ ଛୁଆମାନଙ୍କୁ ଦେଖ, ଝନେ ମଗ୍ ଧରିଛେ, ଝନେ ଗ୍ଲାସ୍ ଧରିଛେ, ଝନେ ପାଏନ୍ ଦଉଛେ, ଝନେ ଗ୍ଲାସ୍ ବାହାର କରିଛେ। ଆଉ ଇଠାନେ ଦେଖ କେତେ ପିଇଛନ୍। ଆଉ ଇ ଆଜ୍ଞା ମାନେ ଦେଖ, ଲାଇନ୍‌କେ ଲାଇନ୍, ଲାଇନ୍‌କେ ଲାଇନ୍ ରଖୁଛନ୍। ଝନେ ପାଏନ୍ ବହରଉଛେ, ଗୁଟେ ଛୁଆ ଦଉଛେ, ମାନେ ବହୁତ ମେହନତ କରୁଛନ୍ ଇମାନେ ବି। ତାଙ୍କୁ thank you ହେ ମୋର୍ ତରଫରୁ। ଏଠାନେ ଅଛନ୍ ଘଣ୍ଟ ବଜା ଟ୍ରୁପ୍, ଆଉ ଆପଣ ଦେଖୁନ୍ କେନ୍ତା ବଜଉଛନ୍ ଯେ। ଭଗବାନଙ୍କର ପୂଜାରେ ଯଦି ଘଣ୍ଟ ନାଇଁ ବାଜିଲେ ଆଉ ଶଙ୍ଖ ନାଇଁ ବାଜିଲେ ତାର ମଜା କାଣା ଅଛେ? ଆପଣମାନେ ଦେଖୁନ୍, ଇନ ଘଣ୍ଟ ବାଲି ଅଛନ୍ ଆଉ ଶଙ୍ଖ ବାଲି ବି ଅଛନ୍। ଆଉ ଜଣେ କେନ୍ତା ମଝାରେ ନାଚୁଛନ୍, ପୁରା ଫୁଲ୍ ଏନ୍ଜୟ କରୁଛନ୍। ଶଙ୍ଖ ବାଲକର ଟିମ୍ ଦୁଇ ସାଇଡ୍ ସାଇଡ୍ ରହିଗଲେ ଆଉ ଲୋକମାନେ ବି ଯିବାର ଆସିବାର ଲାଗି ସୁବିଧା ହେଇଯାଉଛେ। ଆପଣମାନେ ଦେଖିପାରୁଥିବେ ଲୋକମାନେ କେନ୍ତା ମଝାତି ଯାଉଛନ୍। ଆପଣମାନେ ତ ଦେଖି ପାରୁଥିଲେ, ଘଣ୍ଟ ବାଜୁଥିଲା, ଶଙ୍ଖ ବି ବାଜୁଛେ, ଆଉ ଆଗକେ ଡମରୁ ବି ବାଜବା ଶିବ ଭଗବାନର। ତ ଭିଡିଓକେ ଦେଖୁଥାଉନ୍ ଆପଣମାନେ। ଆପଣମାନେ ଦେଖିଥିବେ କି ଡମରୁ କେନ୍ତା ବଜଉଥିଲେ। ଆଉ ଡମରୁ ଏକେ ସାରି ମାନେ 40-50ଟା ବାଜୁଥିବା, ସେ ଟାଇମରେ ପାଖେ ଥିବ କେନ୍ତା ଲାଗୁଥିବା, ତ ଆପଣମାନେ ମେହସୁସ କରୁଥିବେ। ଆଉ ବହୁତ ଭଲ୍ ଲାଗଲା ମତେ, ଏଠାନେ କି ଥିଲି ମୁଇଁ। ଆଉ ମୁଇଁ ଫେର୍ ପଲେଇ ଆଇଲି ଇଆଡ଼େ, ଫେର୍ ଶଙ୍ଖ ବଜାବେ କେଁ ସାଙ୍ଗେ ବୋଲିକରି ମୁଇଁ ସାଇଡ୍‌କେ ପଲେଇ ଆଇଛେଁ। ଆପଣମାନେ ଦେଖୁନ୍। ଇ ଜାଗା ନାଁ ହଉଛେ ସମ୍ବଲପୁର ମୋଦିପଡ଼ା। ଆଉ ମୋଦିପଡ଼ାର ଆପଣମାନେ ସବୁ ଜିନିଷ୍ ଦେଖିପାରବେ କି ମୋର୍ କ୍ୟାମେରାରେ କ୍ୟାପଚର୍ ଅଛେ। ଆଉ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ବି ଅଛେ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଯାଇକରି ଦେଖିପାରବେ। ଲୋକମାନଙ୍କର ଆସବାର୍ ଯିବାର୍ ଭିଡ଼୍ ଲାଗି ବି ଡିଷ୍ଟର୍ବ ହଉଛେ ଇମାନଙ୍କର କଲା ଦେଖାବାର୍ ଲାଗି, ହେଥିର୍ ଲାଗି ଇମାନେ ଅଟକି ଯାଇଛନ୍। ଆପଣମାନେ ତ ଜାନିଥିବେ, ଇ ଡମରୁ ପଛେ ମା ପାର୍ବତୀ ମା ଅଛନ୍। ଦେଖ, ଆନୁଛନ୍ ଆଉ କେନ୍ତା ବୋହି କରି ଆନୁଛନ୍। ଆଉ ମୁଇଁ ପାସ୍କେ ନେମି। ଦେଖ, ଆସିଗଲି ମା ପାର୍ବତୀଙ୍କର ପାଖ୍କେ। ଜୟ ମା ପାର୍ବତୀ ମାତା, ସବ୍ ଭଲେ ଭଲେ ରଖିଥିବୁ। ଜୟ ମା ପାର୍ବତୀ ମାତା। ମାଙ୍କୁ ଦେଖି ମୋର୍ ମନ୍ ଶାନ୍ତି ହେଇଗଲା, ଆଉ ଆପଣମାନେ ବି ଦେଖୁଥିବେ, ଆପଣଙ୍କର ମନ୍ ବି ଶାନ୍ତି ହେଇଯାଉଥିବା। ଆଉ ଭିଡିଓଟା ଏତ୍କିରେ ମୁଇଁ ରଖୁଛେଁ, ନେକ୍ସଟ ଭିଡିଓରେ ଆପଣଙ୍କୁ ଦେଖାମି ଆଉ କିଛି। ଜୟ ମା ପାର୍ବତୀ, ଜୟ ମା ସମଲେଇ।